ଏଇଟା ଆମେ ଗାଧି ଆଏସୁଁ ଏଇ ନଦୀକେ। ଏଟା ରାହୁଲ ନଦୀ ବୋଲସନ୍। ଏଟା ନଦୀ। ଏନକେ ଆମେ ସବୁଦିନ ଗାଧି ଆଏସୁଁ ନଦୀକେ। ମଜା ଲାଗ୍ସି, ଜାଗା ମାନେ ଭଲ୍ ଭଲ୍ ଅଛେ ସିଆଡ଼େ ଉପର ସାଇଡ୍ ପୁରା। ଆର୍ ସେଟା ଦିଶୁଛେ, ହେନ ସପ୍ଲାଇ ପାଏନ୍ ସପ୍ଲାଇ ହେସି ଆମର୍ ଗାଁକେ। ଆର୍ ସେ ଖଣି ବି ମଟର୍ ମାନେ ବସିଛେ ହେଟା। ହେଟା ସେ ଫାଲେ ଲୁକାପଡ଼ା ସାଇଡ୍‌ରେ ପାଏନ୍ ସପ୍ଲାଇ ହେସି। ଆମେ ଗାଧମୁ ଏଛେନ୍, ଇନେ ଗାଧମୁ। ପଥର ଯେନ୍ ଅଛେ, ସେନେ ଗାଧମୁ ଆମେ। ଦେଖୁନ୍ ଜାଗା କେନ୍ତା ଅଛେ, ମସ୍ତ ଲାଗ୍ସି ଜାଗା ଟିକେ, ହେଥିର୍ ଲାଗି ଆମେ ସବୁଦିନ ଆମେ ଗାଧି ଆଏସୁଁ, ମଜା ଲାଗ୍ସି ପୁରା। ପିଲାମାନଙ୍କର ସାଙ୍ଗେ ଗ୍ରୁପ୍ ହିସାବେ ଆଏସୁଁ ସବୁ ପିଲାମାନେ ମିଶିକରି। ଜାଗା କେନ୍ତା ଅଛେ ଯେ କମେଣ୍ଟ କରି କରି କହେବ। ଆମେ ଏଖେନ୍ ଇନେ ଗାଧମୁ। ଠିକ୍ ଅଛେ।